ତ ଦେଖ, ଯାହାକେ ଯେତେ ଠୁଲେ ଦେଲା, କାନା ଦେଖୁଛ ତ। ଖାଲି ମୁଇଁ ଏତ୍କି ଖାଲି ବେଟିଛେଁ। ଏନ୍ତା ଅନ୍ଧଟା କେ ମଲସି। ଧରି ଆନମୁ କି? ନି ଚାବେ ତୁ। ଯା, ଯେତେ କରି ଠୁଲାଇ ଦେଇଛନ୍ ଯେନେ କହନା। ବେଲେ ଆଟି ଲାଗି ହୋ, ଏଟା ସବ୍ ଫିକବେ ନା। Hello guys, welcome to my new vlog. ତ କେନ୍ତା ଅଛ ଆପଣମାନେ? ଆଶା କରୁଛେଁ ତମେ ଭଲ୍ ଥିବ ଆର୍ ମୁଇଁ ବି ଭଲ୍ ଅଛେଁ। ତ ଭାଇ, ଏଛେନ୍ ଆମେ ଅଛୁ ଜଙ୍ଗଲ ସାଇଡ୍, ଦେଖି ପାରୁଥିବ ଇଆଡ଼େ। ଆଉ ବେଲେ ଚୈତ୍ରା ସରଲା କିନି ଆମର୍, ତ ସେଥିର୍ ଲାଗି ଆମ୍ ଉମି ଖାଇ ଯାଇଛେଁ। ତ ଚାଲ ଭାଇ, ଆମ୍ ଉମି ଖାଇ, ଆମ୍ ଖାଇ ଯିମା, ଚାଲ। ଆଉ ଏନ ରମେଶ ଆଉ କାନା ଦୁଇ ଲୋକ୍ ବେଲେ ଆଇଛନ୍ ହୋ ଖାଇ ଯିବାର୍ ଲାଗି। ଦେଖ, ପୁରା ଇଆଡ଼ୁ ଦେଖଲା ବେଲେ ନଜାରା ଖତରନାକ ରେ ଭାଇ, ଦେଖି ପାରୁଥିବ। ଦେଖ, ଯିମା ଏବେ, ଚାଲ ଆମେ। ପଲ୍ଟିସ୍ ମାରଛି କେଁ? ମାରଲୁ ବେଲେ ଭଲ୍ ଅଛି ନାଇଁ, ମାର। ଏରେ! ନାଇଁ, ଘୁରଲି ଆମ୍ ମନେ କା। ଏ ଲୋକଟା ତ କେତେ ଝାରିଛେ ନାଇଁ କା ରମେଶ ତୁଇ? ପାଚଲା ନା କି ଏନ୍ତା? ପାଚଲା ନା ବେଲେ ଭଲ୍ ଅଛି ନା। आम आया है, देखो। ହଁ, ଏଥର ଏମୁ ନା କାନା ଜଗିଥିମୁ ନା। ତ ଗାଇଜ, ଏଟା ପାଚଲାଟା ଭଳିଆ ଲାଗୁଛେ, ତ ଖେଇ ଦେଖସି। ତାପରେ ଜଣା ପଡ଼ବା କେନ୍ତାଟା ଯେ। ପଡ଼ବାଟା ପଡ଼ିଛେ, ପାଚଲା ନା ରେ, ଆମ୍ ମନେ ରେ। ଏଟା ରେ ବେକାରଟା। ହଁ? ହେ ରେ ଭକୁଆ। ତୁଇ ବି ହେନ୍ତି ନି ବଲବୁ। ଏ ହେ ରେ, ପାଚଲାଟା ରେ, ଓ ମାଇ ଗଡ୍। ଆମର୍ ଭିଡିଓ ଦେଖିକିନା ଏବେ ନର୍ଦି ଏମାନେ। ତ ଗାଇଜ, ଏନ୍ତି ବେଲକେ ଆମ୍ ବେଟି ନେଇକିନା ବାସି କୁଟଲେ ଭଲ୍ ହେ। ଦେଖୁଛ, କେତେ ଗୁରେ ଠୁଲେ ଦେଲା କାନା। ଆଉ ପାଚଲା ନା ହୋ। ବାକି ବ୍ଲଗ ଛାଡ଼ଲା ଧାପ। ଦେଖ। ପାଚଲା ନା ରେ ଭାଇ, ଏ ରେ ରେ। ଏ ଭାଇ। କ୍ୟା କାଜେ କା ହେନ୍ତି ହବ? ଭାଗ ଖର, ମୁଇଁ ସଲା ଭିଡିଓ ବନଉଛେ, ନି ଦେଖବାର କେଁ? ये मिल गया। ମୁଇଁ ଲୋକ ରଖସି ସବକେ। ହଁ, ହେନ୍ତି ହେ ଭଲ୍। ହଁ, ପାଚଲା ନା ବୋ। କନେ ପାଚିଛେ ନା ରେ? ହଏ, ପାଚଲା ନା। ଇଆଡ଼େ ଆମର୍ ବୋଇଲେ ଶିବ ମନ୍ଦିର ଅଛେ, ଲୋକ ଦେଖ। ଏ ଲୋକ ଶିବ ମନ୍ଦିର ଅଛେ, ଆଉ ଇ ସାଇଡ୍ ଦେଖ ବୋଇଲେ ଆମର୍ ବୁଢ଼ା ଅଜା ଦେଖୁଛ, ଯେନ୍ ପୂଜା କରିଥିଲେ ଯେ ଏଇ ଜାଗା ନା, ଦେଖି ପାରୁଥିବ। ଆଉ ଏଇ କେତେ ଗୁରେ ଆମ୍ ଠୁଲେ ଦେଲା ଆଉ। ଦେଖୁଛ, ମୁଇଁ ବ୍ଲଗ ବନଉଛେ ବୋଲି, ଏବେ ମୁଇଁ ବ୍ଲଗ ନି ବନା ହେଲା। ମୁଇଁ ତ ଦେଖ, ଯାହାକେ ଯେତେ ଠୁଲେ ଦେଲା କାନା ଦେଖୁଛ ତ। ଖାଲି ମୁଇଁ ଏତ୍କି ଖାଲି ବେଟିଛେ। ଦେଖ। ଟାମଡ଼ୁଛି। ନାଲେ ନା। ଓଇ ଗା, ଏ ରମେଶ। ଖୁବ୍ ଅଛି ରେ। ଦେଖିଆ, ଏ ତଲେ। ଯାହାକେ ଯେତେ ଅଛି, ସତରେ। ମଚି ମାନେ ଯେନ୍ତା ପୁରା ରୁମୁଛେ ନାଇଁ କନା ପୁରା, ଦେଖୁଛ ପୁରା। ଦିଶୁଛେ କି ନାଇଁ ଯେ ମୁଇଁ ନାଇଁ ଜାନେ, ବାକି ଖୁବ୍ ଇଟା ହଉଛେ ହୋ। ଓ, ଆରୁ, ଓ ମାଇ ଗଡ୍, ଦେଖୁଛ ତ, ଆମ୍। ଯାହାକେ ଯେତେ। ବୋଇଲେ ଏଟା ଖେଇବି ନା ମୁଇଁ, ଘରକେ ନେଇ। ଆଉ 12 ବଜେ ଆଡ଼କେ ଆଏମା ଆମ୍ ଖେଇ। ତ ସେ ଟାଇମ୍ ନାଇଁ ପୁରା ଘରକେ ନେମା। ନା, ଆମ ଦାଦାକେ ନାଇଁ ଦେବି ହୋ, ସେ ବି ନାଇଁ ଖାଇବା ତ। ଏବେ ନାଇଁ ଦେବୁ କେଁ, ଭୁକୁଆ କଥା କହୁଛୁ ଯେ। ଏବେ ଉପର ବଗିଚା, ମଜାର ବଗିଚା ଯିମୁ ତ। ମଜାର ବଗିଚା ଯିମୁ। ଆରେ, ଇ ଗଛର ଆମ୍ ଗୋଟେ ଖତରନାକ ଲାଗ୍ସି। ପଛଆଡ଼େ ଦେଖୁଛ ଏଇଟା, ଇ ଗଛର ଆମ୍। ଓ, ଯାହାକେ ଯେତେ, ମୋର ଆଙ୍ଗ୍ଠି ନ ରକ୍ତ ବାହାରି ଗଲା, ଦେଖୁଛ ତ। ଏ ତ ବୁଢ଼ା। ମୁଛି ଯେ ଭୁରଛେ, ପେନ୍ ମାର ମସ୍ତା। ମୋରଟା ଖାଲି କେତେଟା? ଛଅଟା। ଇମାନେ ଯାହାକେ ଯେତେ, ଏ ଗୋଟେ ଜରି ଫୁଲ କରିଦେଲା ନା ରମେଶ। 12 ବଜେ ମୁଗା ଥିବା, ଦେଖୁଥ, ସିଓରରେ ବସେ। ଧର୍ମ ବିନା କରମା। ତ ଗାଇଜ, ଏବେ ଏଇ ବର୍ଷର ଫାର୍ଷ୍ଟ ଟାଇମ୍ ମୁଇଁ ଆମ୍ ଖେମି, ସେଟା ବି ପାଚଲାଟା। ତ ଗାଇଜ, ଏବେ ଘରକେ ଯାଉଛୁ ନା, ବେଲେ ମୁଇଁ ଯେତେ ଆମ୍ ଥିଲା ସବ୍ ଖେଇଦେଲି ଭି। ଇମାନେ ଦୁଇଟା ଲୋକ୍ ଖାଲି ନଉଛନ୍, ଦେଖୁଛ ତ। ହାତେ ଧରିକିନା ଗୋଟେ ବୁରା ନେ ନଉଛେ ଆର୍ ଗୋଟେ ଝୋଲା ନେ ନଉଛେ। କାଇଁ ମଛି ଗୋଟେ ଆଡ଼େ। ଗାଇଜ, ଲୋକର ଆମକେ ଝାରୁଛୁ। ଝାରୁଛନ୍। ଏଟା ହାତ ନାଇଁ କାମ ଦେ। ସୋଚି ଡାଙ୍ଗ ଗୋଟେ ମାରତେ ଆଡ଼େ। ନାଇଁ କାମ ଦେ। ନାଇଁ ପାର ନା ଗା। କାନା ତ 50 ଜନମ ସରଲେ ବି ନାଇଁ। ଗାଇଜ, ଇଛାନେ ଆମେ ଯାଉଛୁଁ ମନ୍ଦିର ବଗିଚାକେ। ଚାଲ, ମୁଇଁ ଦେଖଉଛେଁ ଆମର ମନ୍ଦିର ବଗିଚା କେନ୍ଟା ଯେ। ଆଉ ଆମ୍ ଆସଲା ନା ବଲନୁ ବୋଲେ ହେତେ ନାଇଁ ପାଚବାରଟା, ଗୋଟେ ଗୋଟେ ପାଚିଛେ। ତ ଏଟା ଆମର ମନ୍ଦିର ବଗିଚା ଏ, ଦେଖ। ଚାଲ ଯିମା। ଓ, ପାଚବାର ନାଇଁ ହୋ ଗୋଟେ ବି। ନାଇଁ ପାଚବାର ଗା। ହେଟା ଗୋଟେ ପାଚଛେ। ମୁଇଁ ଝାରବି ଏଟା। ହয়তো ହେ ସାଇଡ୍ ଗୋଟେ ପାଚଛେ। ମୁଇଁ ଦେଖିଛି ନା। ହଁ, ନର ତ ହେଦେ, ହେଦେ, ହେଦେ। ତ ଗାଇଜ, ଦେଖ, ଏଟା ପାଚଲା ନା ହେଦେ। ବାକି ନା, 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 ଗା ହେନ୍ତିଟା ବି। ହେଦେ, ପହେଲା ତ ଆଉ କୁଆସରା ଭେଟୁଛନ୍। ତ ଗାଇଜ, ହେଦେ। ଆରେ ୟାର, ଏଟା ଭଲଟା ବଲବ, ବିଶ୍ୱାସ କର, ଭଲଟା ବଲବ ଏଟା। ଯେ କ୍ୟା କରୁ? ନାଇଁ ପାଚବା। ଏ ଗଛ ଟୋଟାଲି ନାଇଁ ଆବାର ଆଡ଼େ। ଏ ଗଛଟା ଶୁଣ ଭଲ ଲାଗ୍ସି। ଆଉ ଦେଖ, ହେଦେ ଆମ୍ ଯେ କେଁ କରବ? କଞ୍ଚା ଅଛି ଏଟା, ନାଇଁ ପାଚବା। ପାଚଲା ଭଲିଆ ଦିଶୁଛେ ବାକି। ଏଇ ଗଛଟା ଅଛି ରେ, କାନା ପଡ଼ିଛି ରେ, ପଡ଼ିଛି, ବାକି ଘୁରଲି ଆମେ। ହେଦେ, ହେଦେ। ହୋଇ ନା ପଛେ ପଡ଼ିଛି। रमेश तो गया काम से, ମୁଇଁ ତୋଲି ନା ଦୁଇଟା। ତ ଗାଇଜ, ଏବେ ଉପର ବଗିଚା ଆସଲୁ ନା, ହେଲେ କାଁ କରବ, ଯେତେ ବି ଆମ୍ ଅଛି ସବୁ ହନୁ ଖାଇ ଦେଇଛେ, ଦେଖି ପାରୁଥିବ। ଦେଖ, ନା। ଆଉ ଏନ୍ତା ଅଛି, ଦେଖୁଛ ତ। ଓ ଭାଇ। ହଁ, ମିଲଲା ଭାଇ, ମିଲଲା। ଆମ୍ ଗୁଟେ ମିଲଲା, ମିଲ ଗୟା। ଓ, ଯା ହୋ, ବାକି କଞ୍ଚାଟା ଆଡ଼େ। କାଣା କରମା ଏଟା? ତ ଗାଇଜ, ଦେଖ, ଏଇ ଜାଗାନେ ଆମେ ବାସନ୍ତୀ ଭିଡିଓଟେ ଯେନ୍ ସୁଟ୍ କରିଥିଲୁ, କମେଡି ଉପରେ, ଦେଖିପାରୁଥିବ ଏଇ ଜାଗାନେ ସେଟା। ଆଉ ତଲେ ଗୁଦୁକୁଡୁ କି କାଣା ଗୋଟେ ଅଛି, ମୁଇଁ ଦେଖଉଛି, ଚାଲ। କାଁ ହେ ରେ? ଓ, ହେ ବାଟେ। ଆମ୍ ଗୁଟେ ନି ନା ଆଡ଼େ ସଜି ସଜି ଏନୁ। ତ ଗାଇଜ, ଦେଖିପାରୁଥିବ ଏଟା ଗୁଦୁକୁଡୁ କି କାଣା ଯେ। नहीं कैमरामैन, यहाँ पे फोकस कर रहा हूँ मैं। ओह my God, ଏ କାଇଁ ଗଲା, କାଇଁ ଗଲା? ଦେଖିଆ କାନା। अक्सर यहीं पे ऐसे ऐसे अजीब गरीब चीज देखने को लिए मिलता है। हेलो, ଏ ଭୈୟା, ଏ ଅନ୍ଧଟା କାଁ? ରମେଶ, ଏଟା ଅନ୍ଧଟା କାଁ ବୋଲସି? ଧରି ଆନମୁ କି? ନି ଚାବି ତୁ। ହେଁ? ଧରମୁ କାଁ? କାଁ ବୋଇଲୁ? ଏନା ରେ କାନା, ଧରିଆ। ତ ଗାଇଜ, ଦେଖି ପାରୁଥିବ ମୋର୍ ହାତେ ଆମ୍। ବାକି କାଁ କରବ? ଏଟା କୁହାଟା ଏ। ଦେଖୁଛ ତ? ତ ଏବେ ଚାଲ ଯିମା, ଭେଲୁଆ ଖାଇ ଯିମା ଭାଇ ଏବେ। ଆମ୍ ଖାଇବାଟା ଖେଲି ବୋଲେ ତ ଚାର୍ ପାଞ୍ଚଟା ବୋଲେ ଖାଇଲି। ଆଉ ଘରକେ ନି ଦେବା, ମାନେ ସବୁ ଘରକେ ନେବାର୍ ଲାଗି ରଖିଛନ୍। ଆମ ଘରେ ଖୁବ୍ ଲୋକ୍ କି ନାଇଁ, ସେଥିଲାଗି ଗୋଟେ କି ନେଲେ ବୋଲେ ଇ ଗୋଟେ କାନ୍ଦବା, ଆର୍ ଗୋଟେ କାନ୍ଦବା, ହେଥିଲାଗି ଆରାମସେ ଲୋକ୍ ଖାଇଦିଅ ଆର୍ ଚାଲ ଘରକେ ଖସ୍ ଖସ୍। ତ ଗାଇଜ ଦେଖ, ଭଲିଆ ଯେତେ କରି ଠୁଲାଇ ଦେଇଛନ୍ ଯେନେ କହନା, ବେଲେ ଆଟି ଲାଗି ହୋ, ଏଇଟା ସବ୍ ଫିକବେ ନା। ଆଉ ଦେଖିଲୁ ତ, ବେଲେ ସରିଗଲା ସବୁ, ଝାରି ଦେଲା ନା। ଆଉ ଉପରେ ଗୋଟେ ଗୋଟେ ଅଛି, ତୋଲମା ଚାଲ। ରମା ସେ ବାଟେ ତୋଲୁଛେ, ଚାଲ ଦେଖୁଛେ। ପତେଙ୍ଗା ଗଦା ହେଇଛେ କେନ। ଖୋଉଛି କେନ୍ତା? ଲାଜେ, ଲାଜେ। ତମର ହେନ୍ତି? ନାଇଁ, ନାଇଁ, ଆମର ହେନ୍ତି ନାଇଁ। ତ ଗାଇସ୍, ତ ଦେଖ, କେତେ ଠୁଲେଇ ଦେଇଛନ୍ ଏଇଛେ। ତ ଏତ୍କି ନେବାର ଅଛେ, ମୁଇଁ ଘରକେ ନେବି ଏଟା। ତ ଗାଇସ୍, ଏବେ ଆମେ ଆମ୍ ଖେଇ ଯାଇଛୁ। ତ ବେଲେ ପେନ୍ ମାରୁଛେ କି ନି, ତ ସେଥିର୍ ଲାଗି ଭାଗି ଏନୁ, ଧୁକା ଘର କଲା, ନାଇଁ ଦେଖାଏ ନା ତମକେ ଆରୁ। ଆଉ ଦେଖ, ଆମ୍ କେତେ ନଉଛୁ ଯେ, ଗୋଟେ ମୁନା ଭାଇ ଆଜି। ଆଉ ଏନ ଏଇ ଗଛେ ବେଲେ ପାଖେ ପାଖେ ଆମ୍ ଅଛେ, ଯେନ୍ତା କି ଦେଖି ପାରୁଥିବ ଏନ। ଆଉ ଏନ ଏଟା ସାୟଦ ପାଚଲାଟା କେନ୍ତାଟା ଯେ ଦେ। ପାଚଲାଟା ଏଇଟା। ଭାଇ, କେଁ କରବ, ଏଇ ସାଇଡ୍ ନେ ଏଇଟା ହେଇଯାଇଛେ। ଆଉ ଦେଖି ପାରୁଥିବ, ଆର୍ ବର୍ଷା ବି ହଉଛେ ବାହାର ଆଡ଼େ, ଟିକେ ଟିକେ ଜଷ୍ଟ ହଉଛେ। ତ ସେଥିର୍ ଲାଗି ଲୁକବାର୍ ଲାଗି ଅଛେ ଭାଇ, ଦେଖୁଛ ପୁରା ଏକ ନମ୍ବର ଜାଗା ଗୋଟେ ଏଟା। ଲୁକବାର୍ ଲାଗି ପୁରା ମସ୍ତ ହେଇଛେ, ଦେଖୁଛ ତ। ଚଲୋ ଭାଇ, ଆମର ବ୍ଲଗ ଏତ୍କି ଥିଲା। ଭଲ୍ ଲାଗଲେ ଲାଇକ୍ କରବ, ସେୟାର କରବ, ସବସ୍କ୍ରାଇବ୍ କରିଦେବ। ତ।